ତ welcome to my new vlog, guys. ଆରୁ ସବକେ ମୋର ଗୁଡ୍ ମର୍ଣ୍ଣିଂ। ତ ଆଜି ଲେଟ୍ ହେଇଗଲା ଭିଡ଼ିଓ, ଲେଟ୍ରେ ଆସିଛେ, ତ ମାଫି ଚାହୁଁଛେ। ତ ଚାଲ ଆଗକେ ଦେଖୁଛେ ମୁଇଁ ଆମର ଭିଡ଼ିଓ, ତ ଭିଡ଼ିଓ କଣ୍ଟିନ୍ୟୁ ଲାଗିଥାଅ, ଚାଲ। ତ ଫାଇନାଲି ଦେଖି ପାରୁଥିବେ ଆମ ଗାଁର ବେଲ୍ ଉଦି ଗଲା ନା। ଆର୍ ଦେଖି ପାରୁଥିବେ ଚନା ଚୋରି କରା ଆସିଛେ ଆଡ଼େ, ଦେଖି ପାରୁଥିବେ ତ, ଦେଖି ପାରୁଥିବେ ଚନା ଚୋରି କରା ଆସିଛେ। ଦେଖ, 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 ଚନା ବି ଦେଖେଇ ଦଉଛେ ପୁରା। ଆର୍ ଦେଖି ପାରୁଥିବ ପୁରା ଭିଉଟା ମସ୍ତ ଅଛି। ଆର୍ ପୁରା ବେଲ୍ ବି ଉଦି ଗଲା ନା। ତ ଚାଲ ଭିଡ଼ିଓ କଣ୍ଟିନ୍ୟୁ ଲାଗିଥିଅ। ଆର୍ ଇ ଦେଖୁଛ ଆମ ଘରକେ ସକାଳୁ ନେଇ ଆନଲା। ମକେ ଡାକାବା ଲାଗି। କ୍ରିକେଟ ଖେଲି ଯିମୁ ବୋଲିଥିଲା, ମୁଇଁ ନି ବଲି। ତ ଚାଲ ଭିଡ଼ିଓ କଣ୍ଟିନ୍ୟୁ ଲାଗିଥିବ। ତ ଫାଇନାଲି ଦେଖି ପାରୁଥିବେ କି କପାକେ କୁଟି ଦେଲେ ପୁରା ଆନୁ। ଆର୍ ଇଟା ତ ଦେଖିଥିବେ, ଇଟା ଆମ ଗାଁର ସ୍କୁଲ। ଇଥିର ଭ୍ଲଗ୍ ଭିଡ଼ିଓ ତ ପହଲା ଆନି ସାରିଲି ନା। ତ ଚାଲ ଆମର ଭିଡ଼ିଓ କଣ୍ଟିନ୍ୟୁ ଲାଗିଥିବ, ଆଗକେ ବି ଦେଖୁଛେଁ। ତ ଫାଇନାଲି ଦେଖି ପାରୁଥିବେ କି ଇଲିକେ ଖେଲମୁ ଆମର୍ ଗାଁ କ୍ରିକେଟ, ତୁଲସୀପଡ଼ା ଆର୍ ଗୁଲ୍ଲାପଡ଼ାରେ ଖେଲମୁ। ଫାଇନାଲି ଦେଖି ପାରୁଥିବେ। ତ ଚାଲ ଆମର୍ ଭିଡ଼ିଓ କଣ୍ଟିନ୍ୟୁ ଲାଗିଥିବେ, ଚାଲ। ତ ଫାଇନାଲି ଭିଡ଼ିଓ ଏତ୍କି ଏକା ଥିଲା। ମିଲମା ନେକ୍ସଟ ଭ୍ଲଗ୍ ଭିଡ଼ିଓରେ, तब तक के लिए ଜୟ ମା ସମଲେଇ।